Hello guys, most welcome to my new vlog. ଆଉ ଥମ୍ବନେଲ୍ ଦେଖିକିନା ତ ଆପଣମାନେ ଜାନି ପାରୁଥିବେ ଆଜିର ଭ୍ଲଗ୍ କେନ୍ ଟପିକ୍‌ରେ ଅଛେ। ଆଉ ଚାଲ ମୁଇଁ ଦେଖାମି ଟିଟଲାଗଡ଼ର ଯେତେ ଏରିଆରେ ମୂର୍ତ୍ତି ବନୁଛେ, ଗଣେଶ ମୂର୍ତ୍ତି, ତ ସବୁ ଜାଗାଟା ଦେଖାମି, ସବୁ ଜାଗା ଯିମା ଆଉ କେନ୍ତା କେନ୍ତା କରିଛନ୍, କେତେଟା ମୂର୍ତ୍ତି ବନେଇଛନ୍, କେନ୍ତା କିନା ବନାସନ୍, ସବୁ ଦେଖାମି ଆପଣମାନକେ। ତ ଚାଲ ଲାଗି ରହୁନ୍ ମୋର୍ ଭ୍ଲଗ୍‌ରେ, ଆଗକେ କାଣା କାଣା କରମି ମୁଇଁ ଆପଣମାନକେ ଦେଖାମି। ଫାଇନାଲି ଗାଇସ୍, ଆମେ ପହଞ୍ଚି ଗଲୁ ଟିଟଲାଗଡ଼ର ଯେନ୍ ଜାଗାରେ ମୂର୍ତ୍ତି ବନଉଛନ୍। ଇ ଜାଗାରେ ବେଷ୍ଟ ମୂର୍ତ୍ତି ବନସି ଆଉ ବହୁତ ମୂର୍ତ୍ତି ବନସି, ବାହାରୁ କାରିଗର ଆସିକିନା ବନାସନ୍। ଆଉ ଦେଖମା ଚାଲ ଭିତରେ କେନ୍ତା ଅଛେ ଯେ। ଇଟା ଟିଟଲାଗଡ଼ର ଟପ୍ ମୂର୍ତ୍ତି ବନାବା ଜାଗା ଏ। ବହୁତ ଯେନ୍ତାଟା ବେଲେ ହେନ୍ତାଟା ମିଲବା। ତ ଚାଲ ଭିତରେ ଦେଖ କେନ୍ତା, ବେଶୀ ଫିନିସିଂ ନାଇଁ କରବାର୍ ତାଲେ, ଖାଲି ଏନ୍ତା କଲର୍ ମାରିଛନ୍। ଆଉ ଦେଖ କେନ୍ତା ବନୁଛେ, ବହୁତ ମୂର୍ତ୍ତି ବନସି। ଆର୍ ଇ ବର୍ଷ ଟିକେ କମ୍ ଅଛେ ଇ ବର୍ଷ, ନାଇଁ ହେଲେ ଆଉ ବହୁତ ବନସି। ସବୁ କାରିଗର ମାନେ ଏଟା ବାହାରୁ ଆସିକିନା ବନାସନ୍। ଆଉ କଲର୍ ମାରିଛନ୍, ବେଷ୍ଟ ଫିନିସିଂ ହେସି, ଆଉ ରେଟ୍ ବି ବେଶୀ ନାଇଁ ନିଅନ୍। ଯେନ୍ଟା ରେଟ୍ ଚଲିଛେ ସେ ରେଟ୍ ହିଁ ନେସନ୍। ବଡ଼ ବଡ଼ ମୂର୍ତ୍ତି ମାନେ ବି ବନସି। ଆଉ ଇନର୍ ମୂର୍ତ୍ତି ଚାଲ ଠିକ୍ ସେ ଦେଖିଦେମା, ଆଉ ଗୋଟେ ଦେଖିଲା ପରେ ଆଉ ଟିଟଲାଗଡ଼ର ଆଉ କେତେ ଜାଗା ବନୁଛେ ସେଟା ମାନେ ବି ଦେଖାମା। ତ ଇନର୍ଟା ତ ସବୁ ଦେଖି ସାରଲୁ, ଆଉ ଆଗକେ ଚାଲ, ଆଉ କେନ୍ କେନ୍ ଜାଗାରେ ବନଉଛନ୍ ସବୁ ଦେଖାମା। ଆଉ ଆମେ କାମ୍ ଗୋଟେ ଦୁଇଟା ବି ଆମର୍ଟା ଅଛେ, ତ ସେ କାମ୍ ବି କର୍ମା ଆଉ ଯିମା ଘରକେ। ଇଟା ଦେଖ କପଡ଼ା ବଜାର ଏ, ଇନେ ବହୁତ ଶସ୍ତା, ବହୁତ ଶସ୍ତାରେ ମିଲସି। ଷ୍ଟେସନ୍ ସାଇଡ୍ ଅଛେ ଇ ଦୁକାନଟା। ଆଉ ଚାଲ ଆଗକେ ଯିମା। ଆଉ ଇଟା ଦେଖ, ଆଇଲୁ ଗୋଟେ ଦୁକାନକେ, ଇନୁ ଆମର୍ କାମ୍ ଅଛେ। ଆଉ ଇଟା ଦେଖ କେନ୍ତା ଷ୍ଟିକରିଂ କରୁଛନ୍। ମୋର୍ ଦା ଗୁଟେ ଏଟା କେନ୍ତା ଷ୍ଟିକରିଂ କରୁଛେ ଦେଖ। ମସ୍ତ ମସ୍ତ ଷ୍ଟିକରିଂ ହେସି ୟାର। ମୋବାଇଲ ପଛଆଡ଼େ ଷ୍ଟିକରିଂ କରବାର ଅଛେ ବେଲେ ହେବା, କେନ୍ତା ମସ୍ତ ପୁରା ସବୁ ପ୍ରକାର ଡିଜାଇନ ଅଛେ ଦେଖ। ଆଉ ନିଜର ଫଟୋରେ ବି କରିଦେବେ, ଯେନ୍ତା ଡିଜାଇନ ବୋଲେ ହେନ୍ତା। ଆଉ ଚଲୋ, ଆମର କାମ ଇନ କର୍ମା ପରେ ଆଉ ଆଗକେ ଯିମା ଆଉ ଦେଖାମା ଆପଣମାନକେ କାଣା କାଣା। ତ ଷ୍ଟିକରିଂ ଦେଖ, ଏଛେନ୍ ମୋବାଇଲର କେନ୍ତା କରବେ, ମସ୍ତ ହେବା ପୁରା। ପୁରା ଜଣା ନାଇଁ ପଡ଼େ ଯେନ୍ତା ଫିନିସିଂ ହେବା ଯେ। ଆଉ ଏବେକା ଆମର୍ କାମ୍ ସରିଗଲା, ସେ ଦୁକାନରେ ଯାଣା କାମ୍ ଆମର୍ କରବାର୍ ଥିଲା। ଆଉ ଏବେକା ଚାଲ ଆଉ ଗୁଟେ ଜାଗାର ମୂର୍ତ୍ତି ବନାବାର୍ ଦେଖାମା, ଗଣେଶ ମୂର୍ତ୍ତି ମାନେ। ଇନ ବହୁତ ବଡ଼ ବଡ଼ଟା ବନଉଛନ୍। ତ ଇ ଜାଗାରେ ଦେଖମା ଚାଲ। ଆଉ ଟିଟଲାଗଡ଼ ଦେଖ କେନ୍ତା ଅଛେ, କେନ୍ତା ଦୁକାନ ମାନେ ଅଛେ, କପଡ଼ା ଦୁକାନ ମାନେ। ଆଜି ତ ବହୁତ ଭିଡ଼ ଅଛନ୍। ଆଉ ଚାଲ ଇ ଜାଗାରେ ଦେଖମା କେନ୍ତା କେନ୍ତା ମୂର୍ତ୍ତି ଅଛେ। ଇନଟେ ବହୁତ ଫିନିସିଂ ହେସି, ଭଲ୍ ଫିନିସିଂ ହେସି ଦେଖ। ଆଉ ମୋବାଇଲରେ ତ ହେତ୍କି ଜଣା ନାଇଁ ପଡୁଥିବା, ରିଅଲରେ ଆଉ ବହୁତ ଭଲ୍ ଦିଶୁଛେ। ମୋବାଇଲରେ ଟିକେ ଅଲଗା ଦିଶୁଛେ ଯାହା ହେଲେ ବି। ଆଉ ବହୁତ ବଡ଼ ବଡ଼ ଅଛେ ଏଠି, ଆର୍ ଏଟା ଇନୁ ଦିଶୁଛେ ଛୋଟ ଦିଶୁଛେ, ବହୁତ ବଡ଼ ଅଛେ ଏଟା। ଆଉ ହେଟା ଯେନ୍ଟା ଅଛେ ଏଟା କହୁଥିଲେ 40,000 ବୋଲିକରି। ଏଇଟା ବି ଦେଖ ଥିବା 20-30 ଫୁଟ ତ ଅଛେ। ସବୁ 40,000, 50,000, ଇନ ସବୁ ବଡ଼ ବଡ଼ଟା ଖାଲି ଅଛେ। ଆଉ ମସ୍ତ ମସ୍ତ ଅଛେ। ଇଟା ମାନେ ଛୋଟ ଛୋଟ, ଇଟା କମ୍ ପଡୁଥିବା, 10-15। କେନ୍ତା ମସ୍ତ ଫିନିସିଂ ଅଛେ ଦେଖ। ଏ ଶିବ ଆଏ କେନ୍ତା ଅଛେ, ମହାକାଲ। ଦେଖ କେନ୍ତା ଫିନିସିଂ ଅଛେ ଦେଖ। ମସ୍ତ ଅଛେ। ତ ଆଉ ବି ବନଉଛନ୍, ଆଉ ବି କେତେ ଜାଗା, ତ ଇନ ଦେଖଲା ପରେ ଆଉ ଆଗକେ ଯିମା। ଭିତରେ କଲର୍ କରୁଛନ୍ ତ ଜାଗା ବହୁତ କମ୍ ଅଛେ, ତ ଯାଇ ନାଇଁ ହେଲା ଭିତରକେ। ଜଣେ ଲୋକ୍ ହିଁ ଢୁକିକିନା କଲର୍ ମାରି ପାରୁଛେ, ତ ଭିତରେ ଯାଇ ନାଇଁ ପାରଲୁ ଆମେ। ବହୁତ ମୂର୍ତ୍ତି ଭିତରେ ବନୁଛେ, ସାମ୍ନାଟା ଖାଲି ଦେଖା ପାଇଲୁ ଯେତେଟା ବନିଥିଲା। ଆଉ ଏବେକା ଯିମା ଚାଲ, ଆଉ ବି କେତେ ଜାଗା ଦେଖାମା। ଆଉ ଟିଟଲାଗଡ଼ର ମାର୍କେଟଟା ଡେଲି ମାର୍କେଟ ଦେଖ, ସବୁ ପ୍ରକାର ଶାଗ ସବଜି ପନିପରିବା ଏଇନେ ମିଲସି। ଆଉ ଏବେକା ଆମେ ଓଭରବ୍ରିଜର ତଲେ ଯାଉଛୁଁ। ଆଉ ଏବେକା ତ ହେୟାର କଟ୍ କରବାର ଅଛେ, ହେୟାର କଟ୍ କରିକିନା ହିଁ ଘର୍ ଯିମା। ଆଉ ଚାଲ ଯିମା ଆଗକେ। ମୁଇଁ ଯେବେ ବି ବାଲ୍ କଟ୍ କରସି, ଗୋଟେ ସେଲୁନ୍ରେ କରସି, ଆଉ ଇ ଦାଦାର୍ ଥି କରସି, ଇ ଦାଦାର୍ ଛଡ଼ା ଆଉ କାର୍ ଥି ନାଇଁ କରେ। ବହୁତ ଭଲ୍ ଲାଗ୍ସି ମତେ ଇ ଦାଦାର୍ ଥି ବାଲ୍ କଟ୍ କରବାର୍ ଲାଗି। ଆଉ ଏବେକା ଚାଲ, ବାଲ୍ କଟ୍ ସରଲା ପରେ ଆମେ ଯିମା ଆଗକେ, ଆଉ କେନ୍ ଜାଗାରେ ମୂର୍ତ୍ତି ବନଉଛନ୍ ତ ଦେଖାମା। ଚାଲ, ଆଉ ଗୋଟେ ଜାଗା ଅଛେ, ସେ ଜାଗାଟା ଆମେ ଦେଖାମା। ତ ଲାଗି ରହୁନ୍ ଚାଲ ଆମର୍ ବ୍ଲଗ୍ରେ। ପହଞ୍ଚି ଗଲୁ ଦେଖ ଆମେ ଆଉ ଗୋଟେ ଜାଗାକେ। ଇନ ବି ମୂର୍ତ୍ତି ବନୁଛେ। ଇନ ହେତେ ତ ନାଇଁ ବନବାର୍, କମ୍ ହିଁ ବନୁଛେ। ଆଉ ଇନ ଆମର୍ ଗାଁର ଲୋକ୍ ବି କେତେଟା ବନୁଛନ୍, ମୋର୍ ଭାଇଟେ ବି ଅଛେ ଇନ। ତ ଚାଲ ଦେଖମା ଇନଟା କେନ୍ତା କେନ୍ତା ଅଛେ। ଆଉ କହେବେ ମୂର୍ତ୍ତି ମାନେ କେନ୍ତା ଲାଗଲା ଆପଣମାନକେ। ଆମର୍ ଟିଟଲାଗଡ଼ ବହୁତ ବଢ଼ିଆ ବଢ଼ିଆଟା ବନସି, ଯଦି କିଣବାର୍ ଥିଲେ ଆଏବେ। ଆଉ ଦେଖ ଇନ କେନ୍ତା ଅଛେ ଯେ। ଯେତେ ଜାଗା ମୂର୍ତ୍ତି ବନୁଥିଲା, ହେତେ ଜାଗା ଆପଣମାନକେ ଦେଖେଇ ସାରଲୁନ। ଆଉ ଏବେକା ଆମେ ଘର୍ ଯାଉଛୁଁ। Thank you so much, ଆମର୍ ଭିଡିଓକେ ପୁରା ଲାଷ୍ଟ ତକ୍ ଦେଖିଥିବାରୁ। ଆଉ ଲାଇକ୍, କମେଣ୍ଟ, ସେୟାର କରବାଟା ନାଇଁ ଭୁଲବେ। ଆମର୍ ଗାଁ ରାସ୍ତା ଦେଖ କେତେ ଖରାପ ଅଛେ।